ଆପଣମାନଙ୍କୁ ନମସ୍କାର। ଦେଖୁନ୍, 2025-26 ଫାଇନାନ୍ସିଆଲ୍ ଇୟର୍‌ର IT statement କେନ୍ତା କରି ଭର୍ମା। ସେଟା ଭରବାର୍ ଲାଗି ପ୍ରଥମେ ଆମକୁ କାଲକୁଲେସନ୍ ସିଟ୍ ଭରବାକେ ପଡ଼ବା। ଇ କାଲକୁଲେସନ୍ ସିଟ୍‌ଟା ଆମେ କେନୁ ପାଏମା? ନାଇଁ, HRMS ITକେ ଯାଇକିରି ପାସୱାର୍ଡ଼ ଦେଇକିରି ଖୁଲଲେ ଲେଫ୍ଟ ହ୍ୟାଣ୍ଡ ସାଇଡ଼୍‌ରେ ଗୁଟେ ଟ୍ୟାବ୍‌ଟେ ଅଛେ, your annual IT report ବୋଲିକିରି। ସେ ଏନୁଆଲ୍ IT ରିପୋର୍ଟରେ ଆପଣଙ୍କର ସବୁ ଲେଖା ହେଇଛେ, ସବୁ ସାଲାରୀ, DA, HRA, ଏରିୟର ସବୁ ଅଛେ। ତାହାକେ ଆନିକିରି ଏନ୍ତା କାଲକୁଲେସନ୍ ସିଟ୍ ତ ଆମେ ପାଇଯାଇଛୁଁ ଫର୍ମାଟ୍‌ଟା, ଇ ଫର୍ମାଟ୍‌ରେ ଭର୍ମା। ମାର୍ଚ୍ଚ 2025ରୁ ଫେବୃଆରୀ 2026 ତକ୍ ସବୁ ଭରିଦେମା। ପେ ଭର୍ମା, DA ଭର୍ମା, HRA ଭର୍ମା, ଗ୍ରୋସ୍ ହେବା, P tax, PRAN, total deduction ଆର୍ ନେଟ୍ କେତେ ହେଲା ଯେ ଲେଖ୍ମା। ଦୁଇଥର DA ପାଇଛୁଁ, ସେ DAକେ ଆମେ, DA ଏରିୟର ପାଇଛୁଁ, ସେ DA ଏରିୟରକେ ଏରିୟର ତଲେ ଲେଖିଦେମା, DA ତଲେ ମିଶେଇଦେମା। ମିଶେଇ ଦେଲା ପରେ ଆମର୍ ନାଁ, ଡେଜିଗ୍ନେସନ୍, ପାନ୍ ନମ୍ବର ଦେଇକିରି ଇ କାଲକୁଲେସନ୍ ସିଟ୍‌କେ ପୁରା କରିଦେମା। କାଲକୁଲେସନ୍ ସିଟ୍‌ର କାମ ସରିଗଲା। ତାପରେ IT report ବନାମା। ଆପଣଙ୍କର ଦେଖୁନ୍, IT report ବନାବାର୍ ଲାଗି ହେଲେ ପେ ଅଛି, କାଲକୁଲେସନ୍ ସିଟ୍‌ରୁ ଆନ୍‌ମା, DA ବି କାଲକୁଲେସନ୍ ସିଟ୍‌ରୁ ଆନ୍‌ମା, HRA ବି କାଲକୁଲେସନ୍ ସିଟ୍‌ରୁ ଆନ୍‌ମା, ଟୋଟାଲ୍ କର୍ମା। ଟୋଟାଲ୍ ହେଲା ପରେ ଗୁଟେ ଷ୍ଟାଣ୍ଡାର୍ଡ଼ ଡିଡକ୍ସନ୍ 75,000ର ଅଛି, ତାହାକେ କାଟିଦେମା। କାଟି ଦେଇ ସାରିଲା ପରେ ଟୋଟାଲ୍ ଇନ ଲେଖ୍ମା। ଫେନ୍ P tax 2500 କାଟିଦେମା, ତାର୍ ଟୋଟାଲ୍ ଇନ ଲେଖ୍ମା। ଫେନ୍ NPS କାଟିଦେମା, ଯେନ୍ ଟୋଟାଲ୍ ରହେଲା ତାର୍ ଟୋଟାଲ୍ ଇନ ଲେଖ୍ମା। ଫେନ୍ HRA ଗୁଟେ ଯେନ୍ ପାଉଛୁଁ HRA, ସେ HRA କାଟିକରି ଟୋଟାଲ୍‌କେ ଇନ ଲେଖ୍ମା। ଲେଖିଦେଇ ସାରିଲା ପରେ ନେଟ୍ ସାଲାରୀ ଇନକମ୍ ଜଣା ପଡ଼ଲା। ଆର୍ କିଛି କରବାର୍ ନାଇଁନ, ଡାଇରେକ୍ଟ ଆମେ ପଲେଇ ଆଏମା କାଲକୁଲେସନ୍ ସ୍ଲାବ୍‌କେ। ଇଟା ନୂଆଟା ଏ। 4 ଲାଖ୍ ତକ୍ ନିଲ୍ ପଡୁଛେ, ବିଲକୁଲ୍ ଟଙ୍କାଟେ ନି ଲାଗେ 4 ଲାଖ୍ ତକ୍। ଯଦି 4 ଲାଖ୍ ଉପରକେ ହଉଛେ ବୋଲେ ଆମେ କାଁ କର୍ମା? ଯେତେ ହଉଥିବା ନେଟ୍ ସାଲାରୀ ଇନକମ୍, ସେଥିରୁ 4 ଲାଖ୍ କାଟିଦେମା। 4 ଲାଖ୍ କାଟିଦେଲା ପରେ ଯେତେ ରହେବା, ଧରନ୍ ଇନ ଆମରଟା ଗୁଟେ ଅଛେ, 59,963 ଟଙ୍କା ଅଛେ। 4 ଲାଖ୍ କାଟ୍‌ଲା ପରେ ଇନ ଆମେ ତାହାକେ 5% ବାହାର କରିଦେଇଛୁଁ। 5% ବାହାର କରିଦେଇ ସାରିଲା ପରେ 2,998 ଟଙ୍କା 15 ପଇସା ପଡୁଛେ, ଯେନ୍ଟାକି ଆମେ ଇନ ଲେଖିଦେଇଛୁଁ, 2,998 ଟଙ୍କା ବୋଲି ଲେଖିଦେଲୁ। ଆର୍ କିଛି କରବାର୍ ନାଇଁନ। ଟୋଟାଲ୍ ଟ୍ୟାକ୍ସ ଡ୍ୟୁକେ ପଲେଇ ଆଏଲା 2,998 ଟଙ୍କା। ଫେନି ଗୁଟେ ରିବେଟ୍ ଦଉଛନ୍ ଗଭର୍ନମେଣ୍ଟ 87Aରେ ଯେ ଯାର୍ ଇନକମ୍ 12 ଲାଖ୍‌ରୁ ତଲେ ହଉଥିବା, ତାହାକେ 60,000 ଗୁଟେ ଏକ୍ଜେମ୍ପସନ୍‌ଟେ ଦଉଛନ୍। ତ ମାଇନସ୍ 60,000 କର୍ମା। ଇଟା ଆଇଥିଲା 2,998, 60,000 ଫେନ୍ ଦେଲେନ ରିବେଟ୍‌ଟେ ବଏଲେ ଟ୍ୟାକ୍ସ କେତେ ହେବା? ଟ୍ୟାକ୍ସ ତ ଜିରୋ ହେବା। ଜିରୋ ହେଲା, ସେଥିର୍ ଲାଗି ବୋଲି ନିଲ୍ ଲେଖା ହେଇଛେ। ଆଉ ଯଦି କେନ୍ ଆଜ୍ଞାମାନେ ଆଗର୍ ମାସ୍ ମାନଙ୍କୁ ଯଦି ଟ୍ୟାକ୍ସ ମାନେ କାଟିଥିବେ ବଏଲେ ସେନ ଇଟା ଭରବେ। ଆଉ ତାପରେ ଆପଣଙ୍କର ଇନ ଦସ୍ତଖତ୍‌ଟେ ଅଛେ ଆସିଷ୍ଟାଣ୍ଟ ଟିଚର୍‌ର କିମ୍ବା ଯେନ୍ ବି ଟିଚର୍ ହେଲା, ଦସ୍ତଖତ୍ କରିକିରି ହେଡ଼ମାଷ୍ଟର ସାର୍‌ଙ୍କର ସିଲ୍ ସିଗ୍ନେଚର୍ କରିକିରି ଭରିକିରି ତାକେ ଦେବାର୍ ଅଛେ ଅଫିସ୍‌ରେ। ଇଟା ଗୁଟେ ସହଜ୍ ଜିନିଷ୍ଟିଏ, ଯଦି ଆମେ ସଭେ ଚେଷ୍ଟା କର୍ମା ବଏଲେ ହେଇପାରବା। ଆପଣମାନଙ୍କୁ ଧନ୍ୟବାଦ।